Hello guys, welcome to my new vlog. ତ ମୁଇଁ ନା ବହୁତ ଖୁସ୍ ଅଛେଁ, କେତେ ଖୁସ୍ ଅଛେଁ ତ କହି ହିଁ ନି ପାରେ। ତ ଥମ୍ବନେଲ୍ ଦେଖିକିନା ତ ଆପଣମାନେ ଜାନି ସାରିଲେନ ଆର୍ ମୁଇଁ କାଣା ହିଁ କହେମି। ତ ଭିଡ଼ିଓଟା ଟିକେ ଗାଇସ୍ ଲଙ୍ଗ୍ ହେଇପାରେ, ଆଉ ସ୍କିପ୍ ନି କରୁନ୍, ପୁରା ଲାଷ୍ଟ ତକ୍ ଦେଖୁନ୍, ଆର୍ ଭଲ୍ ଲାଗଲେ like, comment, share and subscribe କରୁନ୍। ତ ମୁଇଁ ପହଞ୍ଚି ଗଲିନ, ଆର୍ ଇଟା ଆମର୍ କାମ୍ ଧନ୍ଦା ଚାଲିଛେ। ଇଆଡ଼େ ଟିକେ ଦେଖ, ଦେଖ, ସେ ବୁବରା ତ କାମରେ ବ୍ୟସ୍ତ। ତ ଆମେ ଇଟା ଇହାଦେ ଉଇଲୁଛୁ ଆଉ ସବୁ ଗ୍ରାଇଣ୍ଡିଙ୍ଗ କରିକରି ନେଇକିନା ଯିମୁ। ତ ଆମେ ଯିବାର୍ ଲାଗି ସବେ ଭୋଜିର ଲାଗି ପୁରା ରେଡ଼ି। ଆମର୍ ଗାଡ଼ି ବି ଆସଲାନ, ସାମାନ ସବୁ ରଖା ହେଲାନ। ଆମେ ଏଇଟା କେନ୍ତା କି ଯିମୁ ଯେ, ବାଇକ୍ରେ ଯିମୁ କାଁ ହେଲେ ଲାଗୁଛେ। ଏଇଟା ଗୁଟେ ଆସିଲେ, ଏଇଟା ଆମର କାଣା କି ରିଲ୍ସ ହିରୋ। ଏଇଟା ଇଆଡ଼େ ଟିକେ ଦେଖ, ଥୋପଡ଼ା ନି ଦିଶବାର୍ ଯେ ଟିକେ। ଓ, ଆମର ଏଇଟା ରିଲ୍ସ ହିରୋ, ଏଇଟା ଗୁଟେ। ଇମାନଙ୍କୁ ତ ତମେ ଆଗରୁ ଦେଖିଛ, ଆର୍ କାଣା ଦେଖାମି ଇମାନଙ୍କର ଫେସ୍ କେ। ଆର୍ ଏଇଟା ଗୁଟେ ମ୍ୟାଡ଼ାମ, ଇଏ ତ ଲାଜେ ହେସନ୍ ଭିଡ଼ିଓରେ। ଆର୍ ସେଇଟା ବ୍ୟକ୍ତି ଗୁଟେ ତ ଅଟୋରେ, ଅଟୋ ବାଲା ହେଇଯାଇଛନ୍। ତ ଆମେ ଏଇଟା ଯାଉଛୁ ଭୋଜି ଜାଗାକେ। ଆମେ ଅଧା ଲୋକ୍ ଇଟା ପଲେଇ ଆଇଲୁନ, ଆଉ ବାକି ଲୋକ୍ ପଛଆଡ଼େ ଆଉଛନ୍ ତାଲି। ତ ଚାଲ, ଭୋଜି ନିକେ ଯାଏସି, ଆଉ ଫିର୍ ଆପଣମାନଙ୍କୁ ଫିର୍ ଦେଖଉଛେଁ। ସାମାନ ବାଡ଼ି ସବୁ ପହଞ୍ଚି ଗଲାନ ଆମର୍। ତ ଆମେ ଏଇଟା ଇହାଦେ ସାମାନ ଦୁହାରାମୁ। ପମି, ଧର ଗୁଟେ। ତ ଇଆଡ଼େ ଏଇଟା ମାନେ ବାଇକ୍ରେ ଯାଉଛନ୍। ଏଇଟା ଗୁଟେ ଆମର ହିନ୍ଦୀ ବ୍ଲଗର ଆଏ। ଦୁଇଟା ୟୁଟ୍ୟୁବର ପଲେଇ ଯାଇଛୁ। ଆଉ ଇଆଡ଼େ ଏଇଟା ଲୋକେସନ୍, ସରି, ସରି, ଭ୍ୟୁ, ଲୋକେସନ୍ ବୋଲଛେ। ଆମର ଭୋଜିର ଲୋକେସନ୍ କେନ୍ ଆଡ଼େ ମୁଇଁ ବି ନି ଜାନଥିଲି। ଇଆଡ଼େ ଏଇଟା ଭ୍ୟୁ କିଛି ଏନ୍ତା ଅଛି। ଏଇଟା ସାମାନ ପତର ଆସୁଛେ, ମୁଇଁ ଅଧା ଦୂର ଆନଲି ରେ। ଏଇଟା ମୋରଟା ହେଲ୍ପ କରି ଲାଗୁଛନ୍ ଟିକେ। ଯାହା ବି ହଉ, ଭେରି ଗୁଡ୍, ବଢ଼ିଆ, ବଢ଼ିଆ, ଜୋର ଲଗା କେ, ଏଇସା। ଓ, ବଢ଼ିଆ କାମ କରୁଛ। 300 ଟଙ୍କା। ଓ, 300 ଟଙ୍କା, ଠିକ୍ ଅଛେ ସିନେ। ତମରଟା କେତେ କେତେ ଟଙ୍କା ହୋ? ଓହୋ ରେ। ଇସ୍ ଗୋ, ଆସ, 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 ଜଲଦି, ଜଲଦି। Welcome, welcome, welcome. ଇଏ ବା, ଏଟା କାଁ କରୁଛ? ଯାହା ବି ହଉ, ବଢ଼ିଆ କାମ କରୁଛ, ମେହନତ କର, ଜୋର ଲଗା କେ, ଏଇସା। ତ ଆମର ଏଟା ଭୁଜି ଜାଗା ଏକ ନମ୍ବର ହେଇଛେ, ଏକ ନମ୍ବର, ପୁରା ବହୁତ ବଢ଼ିଆ ଜାଗାଟେ ବାଛିଛନ୍। ସେକେଣ୍ଡ ଥର ଯେନ୍ କନୁ ଜାଗା ନା, ସେଟା ବି ଟିକେ ଠିକ୍ ଥିଲା, ବାକି ଇଟା ସବୁନୁ ବେଟର ଅଛେ। ଆଉ ବହୁତ ବଢ଼ିଆ ହଉଛେ। ଆର୍ ହେ ଆଡ଼େ ଯେଟା ମାନେ ପାଏନ୍ ଜାଗା ଅଛେ, ଖୁରିକିନା ମାଜବା ଲାଗି ବହୁତ ବଢ଼ିଆ ଜାଗାଟେ। ଯେନ୍ଟା କି ଇମାନେ ମାଜବେ, ହେଲା। ହଁ, ମାଜମୁ, କାଁ ହେଲା ନି ମାଜୁ? ମତେ ତ ବହୁତ ଭଲ ଲାଗୁଛେ ଜାଗାଟା, ତ। ଆମେ ତ ମାଜସୁ ଭଲ। ସୁଜାତା, ଆମେ ତ ମାଜସୁ ଭଲ ନା। ତମେ ବି ମାଜବ। ଇଆଡ଼େ ଏଇଟା ସାମାନ ଅନା ଚାଲିଛେ। ଓ ମାଇ ଗଡ୍, ବଢ଼ିଆ କାମ କରୁଛନ୍। ହ୍ୟାଲୋ। ଯାହା ବି ଲାଗି ପାଟି କରି। ଗାଡ଼ି ନିକେ ଯିମି ତ। ଇଆଡ଼େ ଏଇଟା ଡେଗଉଛନ୍। କାଁ ହେଲା ଯେ ବେଲେ ହେନ ଘୁରା ହେଇଛେ, ଆର୍ ଆମେ ପରମିସନ୍ ନି ମାଗିକି ଏଟା ଖସରାବାର୍ ଲାଗି, ତ ଏଟା ଖସରଉଛୁ, ହେମାନେ ମାନେ ନାଇଁ ବୋଲଛନ୍। ଏ ଗୁଟେ ଗୁଟେ କରି ଆନ ରେ, ଦେଖ, ହେଥିରେ ପାଖେ ଲାଗିଯିବା। ଆଦି ଇଏ କଣ୍ଟାରେ ଲାଗବା ବୋ, ବେକାର କାମ କେନ୍ତା କରୁଛ? ହ୍ୟାଲୋ। ଦେବରାଜ। ଇଟା ଗୁଟେ କେନ୍ତା ରଡୁଛନ୍। ମତେ କଲ୍ କରିଛନ୍ ଦେବରାଜ। କାଣା ଗୁଟେ ହେଇତା ତ କଲ୍ କରିଥିବେ ନା? ମତେ ଶୁଭବାର। ହଁ। ଏ ବ୍ଲୁଟୁଥ୍ ଖସରାବା ବୋଲେ ସିନେ। ତ ଦେଖି ପାରୁଛ, ଏଇଟା ଗୋଟେ ଆଇଛନ୍, ଗୋଟେ ମଗାବା ଗୋଟେ। ଏଇ ଗୋଟେ ଖାଲି ମାଜବାର୍ ଲାଗି ଦୁଇ ଲୋକକେ ଆଣିଛୁ ଆମେ। ଖାଲି ମାଜବେ ଖାଲି ମାନେ। ଇଏ। ତ ଇଆଡ଼େ ଆମର୍ ରନ୍ଧନ ବନ୍ଧନ ଚାଲିଛେ। ଇଆଡ଼େ ଗୁଟେ ବ୍ଲଗରଟେ ବି ଅଛନ୍, ଦେଖି ପାରୁଥିବ। ଆଉ ଗଲା ବର୍ଷ ନେହା ରହିଥିଲେ, ବାକି ସେ ନେହା ରହିଯାଇଛେ ଅଧା ବାଟେ, ନି ଆସବାର୍ ତାଲି। ଇଥର ଏଇଟା ଜଲି, ଦୁଇ ଜଣ ରଡୁଛୁ। ବଢ଼ିଆ, ହଏ, ଠିକ୍ କହୁଛ। ଏଇଟା ଗୁଟେ ବ୍ୟକ୍ତି, ଏଇଟା ଇଆଡ଼େ ଗୁଟେ ବ୍ୟକ୍ତି, ଏଇଟା ଆମ୍ ତୁଲୁଛନ୍, ଆମ୍ ଝାରୁଛନ୍। ବାକି କାଁ ହେଲା, କାଇ ପଡଲା? କେନ୍ତା ବେଶୀ ଜାନୁଆରୀ ହେଇଯାଇଛ? ହଁ, କାଇ। ଆରେ ଇଆଡ଼େ ଆମର ଭାତ୍ ଆର୍ କାଣା ବସା ହେଇଛେ? ଖଟା ବସା ହେଇଛେ। କାଣା ବସା ହେଇଛେ ବୋ? ଆଉ ସିଆଡ଼େଟା କାଣା? ଓ, ଭାତ୍ ଖଟା। ଆରେ ଇଆଡ଼େ ତେଲ୍ ହେ କେନ୍ଟା? ହାତରେ ତେଲ୍ ହେ। ହେନ୍ତା ନି ଖାବ ରେ, ହେତେ ହେଟା ହେଇଯିବା। ଇ ମାନେ ତେଲ୍ ଲାଗିକରି ସେନ୍ତା ବୁଦରି ଯିବା। ଏ ବାବୁ, କାହିଁ ଏନ୍ତା ହଉଛ? ଏଇଟା ଆମ୍ ପେଟି କରି ଆନୁଛନ୍। ଦେବ କାଁ ହୋ ଦୁଇଟା? ହଁ, ଦେବ ଗୁଟେ। ଗୁଟେ ଦିଅ। ମାନେ ଆମକୁ ଧୋକା ଦେଇ ଦଉଛନ୍ ଦିନର ଦୁଇପହରେ। ଏକଲା ଏକଲା ପେଲୁଛନ୍ ଆମ୍, ବାକି ଦେବାର୍ ନି। କେଡ଼େ ବଡ଼ ହକରିଆ ଲୋକ୍ ମାନେ ଏଇଟା। ଥଉ ହୋ, ହେତ୍କି ଦୟା ନି କର। ତ ଆମେ ଇଟା ଇଆଡ଼େ ଆସିଥିନୁ ଫଟୋ ହେଇ, ତୁଇ ଖାଲେ ମୁଇଁ ନାଲେ, ତୁଇ ଖାଲେ ଖାଲେ ମୁଇଁ ନାଲେ। ଗାନା ସୁର୍ ଆସି ଯାଉଛେ, ଇଆଡ଼େ ଟ୍ରେନ୍ ଯାଉଛେ। ଇ ଟୁକେଲ୍ ନି ଆସେ ବୋଲଥିଲେ, ବାକି ପଲେଇଛନ୍। ଯାହା ବି ହଉ, ବହୁତ ଭଲ୍ କାମଟେ କଲେ। ଇଟା ଇମାନକର୍ ଲାଗି ହେଇପାରଲା, ହେ ପାଏନ୍ ଯେନ୍ ପିଉଛନ୍, ହେମାନକର୍ ଲାଗି ହେଇପାରଲା ସମ୍ଭବ ଏଟା। ସରିଗଲାନ। ତ ଆମର୍ ଜାଗେ ଗୋଟେ ଜଣେ ପଲେଇ ଆଇଛନ୍ କି ତ କମେଡି କୁଇନ୍। ତ ଆ ଦେ ଆପଣ ମାନେ ଜାନିଛନ୍ କେଁ ଯେ ମିସ୍ ମିଲି। ହଁ ରେ, କହ କାଣା କାଣା ଟିକେ। କହ ଟିକେ। ସମସ୍ତଙ୍କର ସାଙ୍ଗେ ଭେଟ ପଡ଼ି ବହୁତ ମଜା ଲାଗଲା, ଫାର୍ଷ୍ଟ ଟାଇମ୍ ଆଏ। ହଁ। ଆଉ କେନ୍ତା ଲାଗୁଛେ ମିଶିକରି ଆମର ମାନଙ୍କର ସାଙ୍ଗେ? ଲାଜ ଲାଗୁଛେ। ନାଇଁ, ନାଇଁ, କହ, କହ, କାଣା କାଣା ଟିକେ। ଭଲ ଲାଗୁଛେ। ଆ ଦେ, ଇଟା ହିରୋ। ଆ ଇଆଡ଼େ ଗୁଟେ ଅଛନ୍, ଇମାନଙ୍କୁ ତ ଦେଖିଛ, ଦେଖବ। କ୍ୟାମେରାମ୍ୟାନ ପରେ। ଦେଖ, ତମ ଗାଁ ନେଇ ଯାଏ, ଦେଖ, ଟ୍ରେନ ଦେଖଲ, ଟ୍ରେନ ଦେଖଲ, ହଁ। ଦେଖଲ, ଟ୍ରେନ ଦେଖଲ। ବେଲେ କାଣା କହେମି, ଆଉ କିଛି ନାଇଁ କହେ, ତାକର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ, ହେଟା ହେତ୍କି ଖାଲି ପରେ କାମ। ପ୍ରମୋସନ ଟେ ଦିଆ ଗଲା। ଫାର୍ଷ୍ଟ ମିଟ୍ ଆଏ, ମତେ ବହୁତ ଭଲ ଲାଗଲା ତାକର୍ ସାଙ୍ଗେ ଭେଟ କରି କରି। ଆରୁ ସମସ୍ତଙ୍କର ସାଙ୍ଗେ ବି ଭେଟ ପଡ଼ି କରି ବହୁତ ଭଲ ଲାଗଲା। ଆଉ ଏ ଜାଗାକେ ଡାକବାର୍ ଲାଗି ସମସ୍ତଙ୍କୁ thank you so much. Welcome, welcome. ମିଲି କବାର୍ କରି ମୁଁ କହୁଛନ୍। କେନ୍ତା ଲାଗୁଛେ? ହେନ୍ତା ତ ଠିକ୍ ଅଛେ। ବେଲେ ଭଲ୍ ଆସିନେ। ହଁ, ନାଇଁ, ଟିକେ ଦେଖିଦେମି କାଁ ବୋଲୁଥିଲି, ହଁ, ଉଁଚା ଉଁଚା ପାରମି କି ନାଇଁ। ଯେ ବୁବୁରେ ପୁରା ଖିଜି ଗଲେ ନ, ପୁରା ଲାଜା ହେଇଯାଉଛନ୍। ଓ ଦେଖ ଟିକେ। ଅଲଗା କେଲେ ପିଟି ପିଟା ଦେତା ନ ମତେ। ଇମାନେ ପୁରା ଖିଜଉଛନ୍ ଯେ କିନି, ସିଆଡ଼େ ପୁରା ସେ ଖିଜି କରି ଚିଡ଼ି ଗଲେ ନ। ତ ହ୍ୟାଲୋ ଗାଇସ୍, ଆମେ ଏଟା କେନ୍କେ ଆଇଛୁ ଯେ ମୁଇଁ ନାଇଁ ଜାନି। ଆଉ ମତେ କେନ୍ତା ସମସ୍ତେ ଦେଖୁଛନ୍, ଦେଖ ମତେ କେନ୍ତା ଦେଖୁଛନ୍। ବେଲେ ଛାଡ଼, ମାନେ କାଣା କହୁଛନ୍ ଯେ କି ମୋର୍ କଥା ଶୁନ, ମୁଇଁ କହେମି ଯାଉଛେଁ ହାଡ଼େ ଦୁଇ ପଦ୍। ବେଲେ କି ନାଇଁ, କାଣା ବୋଲୁଥିଲି ଗା? ମାନେ କି ନାଇଁ? ତ ଇଟା ସୁଜାତା ଘର। ଏ, ତୁମର ଚ୍ୟାନେଲର ନାଁ କାଣା ରେ? ତ ଇଟା ସୁଜାତା ଘର ଚ୍ୟାନେଲ। ତୁମର ଚ୍ୟାନେଲର ନାଁ କାଣା? ସୁଜାତା ୱାର୍ଲଡ। ବେଲେ ସମସ୍ତେ ଯାଇକରି ସବସ୍କ୍ରାଇବ୍ କରବ ତାକର ଚ୍ୟାନେଲକେ। ଆଉ ବହୁତ ସୁନ୍ଦର ସୁନ୍ଦର ଭ୍ଲଗ୍ ମାନେ ଯେନ୍ତା କି ତାକର ମାନେ ଛାଡ଼ସନ୍, ସେ ଭ୍ଲଗ୍ ମାନକୁ ଯାଇକରି ଲାଇକ୍ କରିଦେବ। ଟ୍ରେନ୍ ଆଇଲା ନା, ପଛେ କଥା ଲାଗ୍ମା, ହେଲା, ଏଛେନି ନାଇଁ କହିପାରେ, ଶୁଭେ ନା ତମକୁ ମୋର ଭଏସ୍। ଶିକାର ବାନ୍ଧିଛନ୍ ଘରକେ ନେବାର୍ ଲାଗି। ଓ ରୋଶନ, କାଣା ହୋ, ଖାଇ ନି ପାରଲ ବୋଲି ଶିକାର ବାନ୍ଧିକି ନେମି ବୋଲଛ ତ? ଶୋଇଲା ପରେ ଫୁଟେ ଖାଇବେ, ଉଠବା ଆଗରୁ ଫୁଟେ ଖାଇବେ। ହାୟାବୁସା। ଇଏ ବା, ହଁ। ହଁ। ଏ, ଅଟକା ମତ ପୀଛେ। ଏ, ଚଲ। ତ ଆମର୍ ଭୁଜି ଫିଲହାଲ ସରିଗଲା, ଆମେ ଖାଇ ପିଇ ସାରଲୁନ। ଇହାଦେ ବୁଲା କିନ୍ଦ୍ରା ଇଟା ଚାଲିଛେ। ଆଉ ଇଆଡ଼େ ଇଟା କାଣା ଭାତ ଅଗଲି ଯାଇଛେ ବୋଧେ। ତ ଇଆଡ଼େ କାଁ କାଁ କରୁଛନ୍, ଏମାନେ ରଖାରୁଖି କରୁଛନ୍। ତ ସାମାନ ପ୍ୟାକିଂ କରମୁ, ଆର୍ ଆମେ ଇହାଦେ ପଲାମୁ ନ। ଆମର୍ ଭୁଜି ତ ସରିଗଲା। ତ ଆମର୍ ଭୁଜି ସରିଗଲା, ଭୁଜି ଭୁଜା ଆମର୍ ସବୁ ସରଲା। ଇଟା ଆମେ ବାଲ୍ଟିନ୍ ଲାଲଟିନ୍ ବୁତଲ ଧରିକିନା ଘର୍ ଯାଉଛୁଁ। ଇଆଡ଼େ ଗୁଟେ ଆସୁଛନ୍, ଆଉ ବାକିଟା ଆଗଡ଼େ ଯାଉଛନ୍। ଇଟା ସବେ ସାମାନ ପତର ଧରିକିନା ଯାଉଛନ୍, ଆଉ ଅଧା ଲୋକ୍ ନାଇଁ ଆସବାର୍ ତାଲି। ଆହା, ମୋର୍ ବେଷ୍ଟ ଫ୍ରେଣ୍ଡ କେ ଇଟା ଛାଡ଼ି ଦେଇଛନ୍ ପଛଆଡ଼େ। ଆହା ରେ, ବୁବୁରାକେ ଝାଉଁ ମାରି ଦେଇଛେ, ବୁବୁରା ଏକଲା ବୁହି କରି ଆଉଛନ୍। ଗ୍ୟାସ୍। ଇଏ ବା ସେ ଦେ, ଅଧା ଲୋକ୍ ଆସୁଛନ୍ ତାଲି ବାଇକ୍‌ରେ। ଆଉ ଆମେ ଇଟା ସବେ ପଲେଇ ଆସ୍ଲୁନ ଉପରକେ। ଆଉ ଇଆଡ଼େ ଅଧା ଲୋକ୍ ଅଛନ୍, ଆର୍ ଇଆଡ଼େ ଆମର୍ ମେହେଜି ମୁନୁଷ ଦୁଇଟା ଅଛନ୍। ତ ବାଏ ବାଏ, ଟାଟା। ଭଲ୍ ଲାଗଲା କି ନାଇଁ ଆମର୍ ସାଙ୍ଗେ ମିଶିକରି? ବହୁତ ଭଲ ଲାଗଲା। ଖରା ଚିଆଲାନ ମତେ। ଟିକେ ଯ, ଯ, ଯ। ବହୁତ ଭଲ ଲାଗଲା ମତେ ସମସ୍ତଙ୍କର ସାଙ୍ଗେ ମିଶିକରି, ଆସିକରି, ଆଉ ଆମେ ଖାନା ପିନା କରି କରି ବହୁତ ବଢ଼ିଆ ଲାଗଲା। ଟେଷ୍ଟି ଟେଷ୍ଟି ଖାନା ପୁରା ରାନ୍ଧିଥିଲେ। ମୁଇଁ ଗୁଟେ ବି କାମ ନାଇଁ କରି, ଗୁଟେ ବି କିଛି ନାଇଁ କରି, ଆର୍ ଖାଲି ଖାଇ ଆଇଥିଲି। ଖାଇ। ତ ଇଟା ଆମର୍ ଗାଡ଼ି ପଲେଇ ଆସ୍ଲାନ, ସାମାନ ପତର ନେବାର୍ ଗାଡ଼ି। ତ ଆମର୍ ଭୋଜି ତ ଫିଲହାଲ ସଲାନ। କେତେ ଥର କହେମି ସଲାନ ବୋଲିକରି। ତ ଆମେ ଇଟା ଘର୍ ମାନେ ଯିମୁ, ସବେ ଇଟା ରଖାରୁଖି କରୁଛନ୍ ସାମାନ, ପଲାମୁନ। ତ ଆପଣମାନେ ତ ଦେଖିଲେ ମୋର୍ ଭିଡ଼ିଓ, ଆମେ କେନ୍ତା ଏନ୍ଜୟ କନୁ ଯେ ସବେ ମିଶିକରି। ମୁଇଁ ତ ବହୁତ ଏନ୍ଜୟ କନି, ମତେ ବହୁତ ବହୁତ ଖୁସ୍ ଲାଗଲା। ଆଉ ସାଙ୍ଗମାନେ ନା ଗୁଟେ ଜାଗାନେ ଗଦା ହେଲେ ହେତେ ଦିନ୍ ପରେ ତ ବହୁତ ବହୁତ ଖୁସ୍ ଲାଗ୍ସି। ଇଟା ଆମର୍ 3 ନମ୍ବର ଭୋଜି ଏ। ସବୁ ସାଙ୍ଗମାନେ ଆମେ ନା ଗୁଟେ ବର୍ଷକେ ଥରେ କରସୁଁ, ବାକି ଆମର୍ ଭୋଜି ନା ଲେଟ୍ ହେଇଗଲା, ନହେଲେ ଆମେ ଅକ୍ଟୋବର ନଭେମ୍ବର ଆଡ଼େ କରସୁଁ। ତ ଇଟା ଖରା ମାସେ ହେଇଗଲା ଭୋଜିଟା, ବାକି ଫିର୍ ବି ବହୁତ ଭଲ୍ ଲାଗଲା। ମାନେ ସମସ୍ତେ ଆସ୍ଲେ, ତାର୍ ମାନେ ଖରା ତରା ନି ମାନି କରି ଆମର୍ ସାଙ୍ଗମାନେ ଆସ୍ଲେ ଯେ ନା, ମତେ ତ ବହୁତ ଭଲ୍ ଲାଗଲା। ତ ମୋର୍ ସାଙ୍ଗ ନିକେ, ଯେନ୍ ମୋର୍ ବେଷ୍ଟ ଫ୍ରେଣ୍ଡ କହେସି, ତାହାକୁ ନା ଟିକେ ଝାଉଁ ମାରିଦେଲା। ତ ତାହାକୁ ଟିକେ ହସ୍ପିଟାଲ ନେଲେ ପିଲାମାନେ। ବାକି ସବୁ ଠିକ୍ ଥିଲା, ସବୁ ବଢ଼ିଆ। ସମସ୍ତଙ୍କର ସାଙ୍ଗେ ମିଶିକରି ବି ବହୁତ ବହୁତ ଖୁସ୍ ଲାଗଲା। ଆଉ ଆପଣମାନେ ତ ଭିଡ଼ିଓରେ ଦେଖିଲେ, ଆଉ ମୁଇଁ କାଣା କହେମି? ତ ମୋର୍ ଭିଡ଼ିଓଟା ଏତ୍କି ଥିଲା। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ like, comment, share and subscribe କରବାର୍କେ ନାଇଁ ଭୁଲବେ। ଫିର୍ ଭେଟ୍ ପଡ଼ମା ନେକ୍ସଟ ବ୍ଲଗ୍ରେ।